ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ଠିକ୍ ଅଛୁଁ। ଆଉ ନିକେ, ଦେଖୁନ୍, ଯେନ୍ତାକି ନୂଆଖାଇ, ଛାଡ଼ଖାଇ ସବୁ ସରଲା, ହେଦିନ ମୁଇଁ ଭିଡ଼ିଓ ଦେଇ ନି ପାରଲି, କାଲି ହେଟା ଫେର୍ ଭିଡ଼ିଓ ଛାଡ଼ଲି। ଆଉ ମା ଏବେ ଠିକ୍ ଅଛନ୍, ବେଲେ ନିକେ, ଦେଖାମି କେତେ କାଣା ହେଇଛେ ଟିକେ ଟିକେ। ଆଉ ମତେ ତ ହେଟା ମାନେ ଦେଖାବାର୍ ଲାଗି ପୁରା, ମୁଇଁ ତ ନିଜେ ସେ ଜାଗାରେ ରହେନି, ପୁରା ଡ୍ରେସିଂ କଲା ଟାଇମ୍ରେ ଯେନ୍ କଷ୍ଟ ନିକେ, ନାନୀ ପୁରା ଗୋଡ଼ ଧରିଥିସନ୍। ମୁଇଁ ନିକେ ମୋର୍ କାଣା ହେଇଥିଲା କି ମୋର୍ ଇସା ଟାଇମ୍ରେ ନିକେ ମୋର୍ ହେନ୍ତା ଷ୍ଟିଚ୍ ପାଚି ଯାଇଥିଲା। ହେତେବେଲେ ନିକେ ଏନ୍ତା ପ୍ରାଇଭେଟ୍ ହସ୍ପିଟାଲ୍ ମାନେ ବେଶୀ ନି ଥାଇ, ଖାଲି ସମଲେଶ୍ୱରୀ ଗୁଟେ ଯେନ୍ଟା ଯେନ୍ କନ୍ପାଲିରେ ଯେନ୍ ସେଟା ଥିଲା। ବେଲେ ମୁଇଁ ନିକେ ଗଭର୍ନମେଣ୍ଟ ହସ୍ପିଟାଲରେ ସେଟା ନିକେ ଡ୍ରେସିଂ କରେଇ ଯାଉଥିଲି, ଯେନ୍ ପାଚିଥିଲା। ବାପରେ, ଯେନ୍ତା କରି ଡ୍ରେସିଂ କରନ୍, ପୁରାପୁରି ସେ ଗଜ୍ କପଡ଼ା ଭିତରେ ସେ ଯେନ୍ ନିକେ କଇଁଚି ଧରନ୍, ସେ ଭିତରେ ପୁରା କିନ୍ଦ୍ରେଇ ଦିଅନ୍, ଏନ୍ତା ଲାଗେ। ସେଦିନୁ ନିକେ ମତେ ଡ୍ରେସିଂ କେ ବେଲେ ନିକେ ମୋର୍ ଜୀବନେ ଡର୍ ପୁରା। ମା ଯେନ୍ ରଡ଼ା ରଡ଼ୁଛନ୍ ପୁରା, ସେ ଯେନ୍ତା କଷ୍ଟ ହଉଛେ କି ନି, ବେଲେ ସେଥିର୍ ଲାଗି ମୁଇଁ ପୁରା ଦିହି ମୁଡ୍ ଥରି ହଲି ଯାଏସି ପୁରା ଦେଖଲେ। ମତେ ତ ଏତେ ଡର୍ ଲାଗ୍ସି ଯେ ପୁରାପୁରି ଭୟଙ୍କର ପୁରା। ବହୁତ କଷ୍ଟ ପାଇଲେ, ପୁରା ଚାଲି ବୁଲି ନି ପାରୁଥେ ପୁରାପୁରି। ୟାର୍ ପୁରାପୁରି ଇଞ୍ଜେକ୍ସନ୍, ମେଡିସିନ୍ ଦିନକୁ ଦୁଇଟା ଇଞ୍ଜେକ୍ସନ୍ ଫେର୍ ଦେଇ ଆସୁଛନ୍। ତାପରେ ଇଆଡ଼େ ଡ୍ରେସିଂ, ଡେଲି ଡ୍ରେସିଂ ବି କରାହଉଛେ। ଆଉ ନିକେ ଏବେ ଟିକେ ଟିକେ ଭଲ୍ ହେଇ ଆସ୍ଲେନ। ଆଉ ନିକେ, ବାପରେ, ପୁଡ଼ା ଦଣ୍ଡ ନିକେ କାହାକେ ବି ନି ମିଲୁ। ଗଲା ବର୍ଷ ନାନୀ ହେନ୍ତା କଷ୍ଟ ପାଇଥିଲେ, ଇ ବର୍ଷ ମା। ବାପରେ, ମତେ ପୁରା ଏ ଜିନିଷ୍ ବହୁତ ଡର୍ ଲାଗ୍ସି ପୁରାପୁରି। ଆଉ ଭଗବାନ୍ କେନ୍ ଦୁଶ୍ମନ୍ କେ ବି ଏନ୍ତା ଦଣ୍ଡ ନି ଦଉନ୍ ପୁରା। ଯେନ୍ କଷ୍ଟ ଯେ ନିକେ ଯେ ଯାର୍ ଉପରେ ବିତିଛେ ସେ ହିଁ ଜାନବା। ବେଲେ ସେଥିର୍ ଲାଗି ମନ୍ ଭଲ୍ ନି ଥାଇ, ବାକି କାଁ କର୍ମା, ଭଲ୍ ଭଲ୍ ସେ ସବୁ କଟିଗଲା। ମା ବି ଏବେ ଭଲ୍ ହେଇ ଆସ୍ଲେନ, ଏବେ ଚଲାବୁଲା ସବୁ ଠିକ୍ ସେ କରୁଛନ୍। ଆଉ ଆଜି ତ ହଉଛେ ରଏବାର୍। ରଏବାର୍ ହଉଛେ, କାଣା କାଣା ଆଗ୍କେ କରୁଛୁଁ। ଆଜି ଫେର୍ ମାଛ ମାଂସ ଆନବାର୍ ଅଛେ, ଆଉ ଇଏ ମାଂସ ହେଟା ଆନବେ, ଆଉ ବାପାର୍ ଲାଗି ମାଛ୍, ଆଉ ମାମୁନ୍ ଲାଗି ଚିଙ୍ଗ୍ରି, ତାପରେ ହେନ୍ତା। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ତଲକେ ଯାଏସିଁ, ପୂଜା ପୂଜି ଇହାଦେ କରି କୁରା ସାଇଲି ହେଟା, ଆଉ ଚାଲୁନ୍ ଫିର୍ ଯିମା ତଲକେ, ରନ୍ଧା ବଢ଼ା କରବାର୍ ଅଛେ। ଓ ଦେଖୁନ୍, ଆଜି ହେଇଗଲାନ ରଏବାର୍, ଆଉ ଇହାଦେ ସଖାଲୁ ସଖାଲୁ ମୁଇଁ ମୋର୍ କିଚେନ୍ରେ, ଆଉ ଛୁଆମାନଙ୍କର ତ ଛୁଟି ଅଛେ, କାଲ୍କେ ସ୍କୁଲ୍ ଖୁଲବା ସୋମବାର ଦିନେ। ରନ୍ଧାଘର୍ କାଲି ରାତି ଏକା ସଫା କରିଦେଇଥିଲିନ। ଆଉ ଇଟା ଖୁରିଗିନା ମାଜିବାର ଥିଲା, ରାତି ଆର୍ ଖୁରିଗିନା ନି ମାଜିନ, ବେଲେ ଅସ୍କର୍ ଲାଗ୍ସି ଟିକେ ସକାଲେ ଆଇଁଷ୍ ବିଷର୍ ହେଇଥିଲେ। ବେଲେ ନିକେ ଇଟା ନିକେ ମୁଇଁ ଇହାଦେ ଏଇଟା ସବୁ ବୁତରେଇଛେଁ ଏଇଟା। ବେଲେ ଏଇଟା ସବୁ ଖୁରିଗିନା ପତର୍ ମଜାମୁଜି କର୍ମି, ଆଉ ଏଇଟା ବନ୍ଧା ବୁନ୍ଧି କର୍ମି ବି। ସେ ମାଉସୀ ଆମର୍ ନି ଆବାର୍ ତାଲି। ଦେଖୁନ୍, ଗୁରୁବାର, ଶୁକ୍ରବାର, ଶନିବାର, ରବିବାର ହେଇଗଲାନ ଆଜି, 4 ଦିନ ଛୁଟି। ଆଉ କାଲି କି ଏବେ କେବେ ହେବେ ଯେ କିଏ ଜାନେ ବୁଆ। ବେଲେ ଏଇଟା ଚଲୁନ୍ କାମ୍ ଧାମ୍ ଟିକେ ସାର୍ସି। ଆଉ ଆଜି ତ ହଉଛେ ରବିବାର, ଛୁଆମାନେ ଦୁଡ଼ାଟା ଶୁଇଛନ୍। ଆଉ ଆଜି କାଣା କାଣା ଫେର୍ ସ୍ପେଶାଲ୍ ହେବା ଯେ ଆପଣମାନଙ୍କୁ ଭିଡ଼ିଓରେ ଦେଖାମି। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଏଇଟା ଦେଖୁନ୍, ଏଇଟା ନିକେ ଫାଷ୍ଟ ମାଛ୍ ଅନା ହେଇଛେ, ମାଛ୍ ଆଉ ମାମୁନ୍ର ଲାଗି ଚିଙ୍ଗ୍ରି ବି ଅନା ହେଇଛେ। ତ ଏଇଟା ମାଛ୍କେ ଫାଷ୍ଟ ନିକେ ଏଇଟା ରାନ୍ଧି ରୁନ୍ଧା ଦେଇକରି ତାପରେ ଫେର୍ ଘାଏ ପଛେ ମାଂସ ରାନ୍ଧମୁ। ଆଉ ଇଆଡ଼େ ଏଇଟା ଦେଖୁନ୍ ଚିଙ୍ଗ୍ରି, ମାମୁନ୍ର ଫେଭରାଇଟ୍ ହେ। ଆଗରୁ ନିକେ ମାଛ୍ ଖାଉଥିଲା, ଫିସ୍ ଫିସ୍ ହଉଥିଲା, ତାପରେ ନିକେ ଏବେ ସେ ଚିଙ୍ଗ୍ରି ଖାଇଲାକେ ନିକେ, ସେ ଏବେ ଚିଙ୍ଗ୍ରି ଚିଙ୍ଗ୍ରି ହଉଛେ ପୁରା। ବେଲେ ଏଇଟା ମସଲା ମୁସଲି ବାଟବାର୍ ଲାଗି ଏଇଟା, ଦେଖୁନ୍, ଉଇଲ୍ ଲେସୁନ୍ ଆଉ ହେଟା ସବୁ ବାଛି ବୁଛା କରି ରେଡ଼ି କଲୁନ। ଆଉ ଇଆଡ଼େ ଏଇଟା ମାଛ୍ ଛାନୁଛେଁ ଏଇଟା। ଆଉ ନିକେ ହେଟା ଛାଡ଼ଖାଇ ଦିନେ ତ ହେଟା ବି ମାଛ୍ କରିଥିଲୁଁ, ଆଉ ମାଂସ କରିଥିଲୁଁ, ତାପରେ ଚିଙ୍ଗ୍ରି ବି କରାହେଇଥିଲା, ଆଉ ରକ୍ତି ପୁଟା ବି। ଆଉ ରକ୍ତି ପୁଟା ନିକେ ମୁଇଁ ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍ ଖାଇଲି, ଆଉ ଫେସବୁକ୍ରେ ଛାଡ଼ିଥିଲି ଯେ କେତେ ଲୋକ୍ କେତେ କଥା କହିଛନ୍। ଆଉ ପରେ ବାହ୍ମନ୍ ମାନେ ପରେ ନି ଖାଇବାର୍ କଥା, ମାଛ ମାଂସ ଛାଡ଼ି ଦେବାର୍ କଥା। ବାକି ଦେଖୁନ୍, ଯାହାକେ ଯେନ୍ଟା ଇଚ୍ଛା ଲାଗୁଛେ ସେଟା ସେ ଖାଇବାର୍ କଥା। ଇ ଜମାନା କେତେ ଆଗ୍କେ ଦୂର୍ ଗଲାନ, ସେ ପୁରୁନା କେନ୍ ମାନ୍ଧାତା ଯୁଗେ ଲୋକ୍ ଅଛନ୍ ତାଲି, ଯାହାକେ ଜାଣା ଇଚ୍ଛା ଲାଗଲା ସେଟା ସେ ଖାଏଲା। ଆମର୍ କାଁ ଅଧିକାର୍ ଅଛେ ଯେ ଆମେ ସାମ୍ନା ବାଲାକେ ମନା କର୍ମା, ତୁଇ ଇଟା ଖା, ତୁଇ ସେଟା ଖା, କରିପାର୍ମା ଖାଲି? ଆର୍ କାଣା ଜାତି ଧର୍ମ ଇନକେ ମାଛ ମାଂସ ଥିରେ ହେଲେ କାହିଁ ଆଏଲା? ଯାର୍ ଇଚ୍ଛା ଲାଗୁଛେ ଖାଏବା, ସେ ବାହ୍ମନ୍ ହଉ କି ଅଲଗା କେନ୍ ଜାତି ହେଲେ ବି। ଅଲଗା ଜାତିର୍ ଲୋକମାନେ ବି ମାଛ ମାଂସ ଛାଡ଼ିକରି କେତେ ପୂଜା ପାଠ୍ ଭକ୍ତିଆ ହଉଛନ୍। ଖାଲି ବାହ୍ମନ୍ ମାନେ ଖାଲି ପୂଜା ପାଠ୍ କରିପାରବେ କେଁ? ହେନ୍ତା କିଛି ବି ନି। ସେ ଯାର୍ ଇଚ୍ଛା ଲାଗଲା ସେ ସବୁ କଲା। ବେଲେ ଏଇଟା ଦେଖୁନ୍, ଅଲଗା ଅଲଗା ନି ରାନ୍ଧିନ, ଚିଙ୍ଗ୍ରିକେ ବି ଇଥି ଏକା ପକେଇଦେଲୁ, ଅଧା ଭାଜିଲାଟା ମାମୁନ୍ ଖାଏଲା। ଆଉ ଏଇଟା ଦାଦା ଆରୁ ମାମୁନ୍ର ଲାଗି ମାଛ୍ ଭଜା ଏଇଟା ଅଛେ। ଆଉ ବାକି ସବୁ ତରକାରୀ କରିଦେଲୁ, ଆଉ ହେ ଚିଙ୍ଗ୍ରି ବି ହେଥି ଏକା ପକେଇ ଦେଇଛୁଁ। ଆଉ ବାକି ଚିଙ୍ଗ୍ରିର ଝୋଲ୍ ଗୁଟେ ପଡ଼ିଗଲେ ଟିକେ ଅଲଗା ଟେଷ୍ଟ ଲାଗ୍ସି। ଆଉ ଏଇଟା ଦହି ବୁନ୍ଦି ଆଉ ଦାଏଲ୍, ବେଶୀ କିଛି ଜିନିଷ୍ ରନ୍ଧା ବଢ଼ା ହେଥିର୍ ଲାଗି ନି କରିନ। ତ ଏଇଟା ଦେଖୁନ୍, ଏଇଟା ଫେର୍ ଆମେ ଚିକେନ୍ ଆନିଛୁଁ, ରାତିରେ ମାଂସ ଆନମୁ ବେଲେ। ଏଇଟା ନିକେ ଆମର ଆୟୁଷ୍ର ଫେଭରାଇଟ୍ ଏ ଚିକେନ୍, ଆଉ ମୋର୍ ବି ଏ। ଆମେ ଦୁଇ ମା ପୁଅ ଚିକେନ୍ ଖାଏସୁଁ। ଆଉ ଏଇଟା ଦେଖୁନ୍, ଏଇଟା ଇ ମାଛ୍ ଆଉ ଚିଙ୍ଗୁଡ଼ିର ଝୋଲ୍ ବି। ଆଉ ଏଇଟା ଭାତ୍ ତୁନ୍ ସବୁ ଉପରକେ ଧରିକିରି ପଲେଇ ଆସ୍ଲୁନ, ଉପରେ ହେଟା ଖାନା ପିନା ସବୁ ହେଟା କର୍ମୁ। ଆଉ ଏଇଟା ଥିଲା ଆଜି ଆମର୍ ଲଞ୍ଚ। ଆଉ ଇଟା ନିକେ ମୋର୍ ମା ଘରର୍ ନୂଆଖାଇର ଭିଡ଼ିଓ। ଇଟା ନିକେ ଇଟା ଲେଟ୍ରେ ଇଟା ପୋଷ୍ଟ କରୁଛେଁ, ବେଲେ ଲେଟ୍ରେ ଇଟା, ବେଲେ ଦେଖୁନ୍, ଭିଡ଼ିଓ କିଛି ବି ନି ବନେଇନ। ଆଉ ସୁଭିକେ ସେଦିନ ନି ଚଲୁଥାଇ, ମା ସବୁ ରନ୍ଧାବଢ଼ା କଲା। ଆଉ ନିକେ ହେଟା ସୁଭି ଖାଇଲା ବେଲର୍ ଭିଡ଼ିଓ ହେଟା ଅମିତ୍ ହେଟା ଭିଡ଼ିଓ ବନେଇ ଦଉଥିଲା, ବେଲେ ଇଟା ରିଲ୍ସ ଟାଇପ୍ର ହେଟା ହେଇଯାଇଛେ। ବେଲେ ଇଟା ଏକା ଏତ୍କି ନ ଭିଡ଼ିଓ ଅଛେ ନୂଆଖାଇର। ଆଉ ଯଦି ସୁଭିକେ ମୁଇଁ କହି ବି ଥିଲି, ଅମିତ୍କେ ବି କହିଥିଲି ଆରୁ ଭିଡ଼ିଓ ମାନେ ବନାବୁ ବୋଲିକିରି, ବେଲେ ନିକେ ନି ବନେଇ। ଆଉ ଇଟା ଇ ଛୋଟ୍ ଛୋଟ୍ ଭିଡ଼ିଓ ମାନେ ହେଟା ବନେଇ କରି ହେଟା ପଠେଇ ଦେଇଥିଲା। ଖଟ୍ ସଫା କରବ ନା ଏଟା? ସବୁଆଡ଼େ ପକେଇଛି। ଭାତ ଭଲ ଅଛି ମା? ମା, ଭାତ ନାଇଁ ଖାଇ, ଅରୁଆ ଭାତ। ଖାଲି ପଲଉ ଟିକେ ଖାଏ। ଟିକେ ବାସ୍ନା ହେଲା। ନା? ବାସ୍ନା ହଉଛେ? ହଗିସ୍ ଆଣ କାହେଲେ କାଏ? ଘିଅ ଅନ୍ନ ଏଟା। ଫଟୋ କେନ୍ଟା କି ଇଟା କି କଲେ? ଏଇଟା ଦେଖୁନ୍, ଏଇଟା ସମସ୍ତେ ଖାଇ ବସିଛନ୍, ଆଉ ବାବୁ ଶୁଇ ପଡ଼ିଛେ ବୋଧେ। ଆଉ ନୂଆଖାଇ ଦିନର ଭିଡ଼ିଓ ଏଇଟା। ଆମର୍ ବାପା ନିକେ ଆଗରୁ ଖାଇଥିଲେ କାଁ ହେଲେ ଫାଷ୍ଟ, ବେଲେ ଏଇଟା ମୋର୍ ବାପା ଭିଡ଼ିଓ ବନେଇ ଦଉଛନ୍। ଏଇଟା ଅମିତ, ସୁଭି, ଆଉ ସାଇଡ଼୍ରେ ନାନୀ, ଆଉ ସାଇଡ଼୍ରେ ମୋର୍ ମା ବସିକିରି ଖାଉଛନ୍। ଏଇଟା ଏତେ କମ୍ ଲୋକକେ କାଣା ନୂଆଖାଇ ବେଲେ ଲାଗ୍ବା, ବାକି ଆମର ଯେନ୍ ନୂଆଖାଇ ଯାଇଛେ, ବାପରେ, ମୁଇଁ ଭୁଲି ବି ନି ପାରେ। ଆଉ ମିଲିମିଶି କରି ନିକେ ଆମେ ସବୁ ବର୍ଷ, ଭଗବାନ ଦୟା କରୁଥାଉନ୍, ସମସ୍ତଙ୍କୁ ଭଲ୍ ଭଲ୍ସେ ରଖିଥାଉ ମା ସମଲେଶ୍ୱରୀ, ତ ଆମେ ଏନ୍ତା କରି ମିଶିକରି ଏକା ସମସ୍ତେ ନୂଆ ଖାଏମୁ। ଏଇଟା ଦେଖୁନ୍, ଏଇଟା ନିକେ ସକାଲୁ ଡ୍ରେସିଂ କରି ଆସନ୍ ଆଉ ଇଞ୍ଜେକ୍ସନ୍ ଦେଇ ଆସନ୍, ଦିନକ ଦୁଇଥର, ରାତିରେ ଘା ସକାଲୁ ହେ। ଆଉ ଡେଲି ଡ୍ରେସିଂ କରା ହଉଛେ। ବାପରେ, ବହୁତ କଷ୍ଟ। ଆଉ ସତେ, ଆଉ 2 ଦିନ ହଉଛେ ଏଇଟା ଉଠା ବସା ଟିକେ କରୁଛନ୍, ନିହେଲେ ନିକେ ଖଟୁ ବିଲକୁଲ ଉଠି ବି ନି ପାରୁଥାଇ, ଏତେ ପୁରା ପଡ଼ି ଯାଇଥିଲେ ଯେ ନିକେ ସବୁ ଉଠେଇ ବସେଇକରି ସବୁ କରବାକେ ପଡୁଥିଲା। ଆଉ ଏଇଟା ଫେର୍ ରାତିର୍ ଭିଡ଼ିଓ ଦେଖୁନ୍। ରାତିରେ ଏଇଟା ଫେର୍ ଆନଲୁ ମାଂସ, ବେଲେ ସକାଲେ ଆନିଥିଲେ ମାଂସ, ବେଲେ ନିକେ ସେ ଚିକେନ୍, ତାପରେ ଏତ୍କି ଜିନିଷ୍ ହେଲା ପରେ ନିକେ ଏଇଟା ହଲ୍ଦି ଆରୁ ଆମେ ତେଲ୍ ଦେଇକରି ନିକେ ମିକ୍ସ କରି କରି ଏଇଟା ଫ୍ରିଜ୍ ଥି ଭରି ଦେଇଥିଲୁ, ବେଲେ ଇହାଦେ ରାତିରେ ରାନ୍ଧମୁ ବୋଲିକିରି। ଆଉ ତଲେ ଏକା ଏଇଟା ରାନ୍ଧୁଛୁଁ ଏଇଟା ମାଂସ। ବେଲେ ନିକେ ଇହାଦେ ମାଂସ ଭାତ୍ ଖାଏମୁ ଫେର୍ ଘେ। ଆଉ ନିକେ ଇସା ଏଟା ନିକେ ବରା ଖାଇମି ବଏଲା। ସେତାକେ ମାଛ, ମାଂସ ଯାହା ଦିଅ, ଭଗବାନ ଏନ୍ତା ଛୁଆ ଗୁଟେ ଯେ କେନ୍ସି ଜିନିଷ୍ ସଉକି ହେତା ଖାଏବାର୍ ଲାଗି। ବେଲେ ବୋଲଛନ୍ ଏଟା ବରା କରିଦେ ବଏଲା ଯେ ନିକେ ତାର୍ ମା ହେଟା ଫେର୍ ବରା ବନେଇ ଦଉଛନ୍ ନାନୀ ହେଟା। ଆଉ ମୁଇଁ ଇଆଡ଼େ ଏଟା ମସଲା କଷୁଛେଁ ମାଂସର୍ ଲାଗି। ଆଉ ମାଂସ ରାନ୍ଧମୁ ଆଉ କାଣା କାଣା। ମାମୁନ୍ ଏବେ ଖାଉଛେ ମଟନ୍ ଆଉ ଭାତ। ହଁ ବେଟା, ଗପ୍ ଗପ୍ ଖାଇବୁ। मम्मी, तब तक तुम बैठ जाओ ना। कहाँ बैठूंगी? इधर, मेरा चौकी में। बहुत ज़्यादा गर्म है। मम्मी, तो बिल्ली बंद करो ना। क्या बिल्ली? थोड़ा सा बिजली, थोड़ा सा। ସେ ନୂଆଖାଇ ଦିନର ନିକେଁ ତରକାରୀ ପୁରା କେତେ ଅଗୁଲିଛେ ଦେଖନ୍ତୁ। ବଏଲେ ଏଇଟା ସବୁ ଫିକ୍ମୁ ବାହାରେ। ଏଇଟା ସେ ମିଠା ଭାତ୍ ଥିଲା ଫ୍ରିଜରେ, ଫ୍ରିଜରେ 2 ଦିନ ରହଲା କି ନିକେଁ ଏଇଟା ଗନ୍ଧି ଗଲାନ। ହେନ୍ତେ ହିଁ କିଏ କାଣା ଖାଏବା ହେଲେ ମନ୍ ନାଇଁ ଲାଗେ ଖାଏବାର୍ ଲାଗି। ତାପରେ ଏଇଟା ନିକେଁ ସେ ଛତି ବି ଥିଲା, ବିହିଡ଼େନ୍ ଛତି। ଆଉ ଏଇଟା ଚାଲିଛେ ରନ୍ଧା ବଢ଼ା ସବୁ। ଆଉ ଏଇଟା ସେ ଖାଲି ପନିର୍ ତରକାରୀ ଥିଲା, ଟିକେ ଗରମ କରିଦେଇଛୁଁ। ଆର୍ ମାଂସ ତ ରନ୍ଧା ହେଇଛେ, ହେଥିର୍ ଲାଗି ଆର୍ ବେଶୀ କିଛି ନି ରାନ୍ଧି। ଆର୍ ଭାତ୍ ବି ସକାଳଟା ଥିଲା, ଗରମ କରିକିରି ମାଂସ ଭାତ୍ ଖାଇମୁ ଇହାଦେ।